ହ୍ୟାଲୋ, ଗୁଡ୍ ଇଭିନିଂ ଦୋସ୍ତ। ମୁଇଁ ବର୍ତ୍ତମାନ ଗୁଟେ ଆସିଛେଁ ଏବେ ଯୁଗିମୁଡ଼ା କୁକୁଡ଼ା ଫାର୍ମ। ବର୍ତ୍ତମାନ ଦେଖୁନ୍, କୁକୁଡ଼ା କେତେ ସୁନ୍ଦର ଦିଶୁଛେ। ଏଟା 42 ଦିନର କୁକୁଡ଼ା ଏ, ଆଭରେଜ୍ 2.3, 2.3, ହଁ, ପାଖାପାଖି 2 କିଲୋ 300 ଗ୍ରାମ। ଆଉ କିଛି ସମୟ ପରେ ଏଇଟା ଗାଡ଼ି ମାନକେ ଲୋଡ଼ିଂ ହେଇଯିବା। ଦେଖୁନ୍, ଏଟା ସୁଗୁଣା କମ୍ପାନୀରେ ପଡ଼ିଛେ। ସୁଗୁଣା, ସୁଗୁଣା। ପାଖାପାଖି ଛଅଟା ଗାଡ଼ି ଲାଗ୍ବା ଆଜି। ଆଉ ଇଟା ଏ ଫାର୍ମରେ ପଡ଼ିଛେ କେତେ, 7000, 7500 କୁକୁଡ଼ା ଅଛେ ବୋଲି କହୁଛନ୍। ଦେଖୁନ୍, ବହୁତ ବଢ଼ିଆ ଦିଶୁଛନ୍ କୁକୁଡ଼ା। ଗଞ୍ଜାମାନେ ଦେଖୁନ୍, ଗଞ୍ଜାମାନେ ଦେଖିପାରବେ, ଚୁଲି ଯେନ୍ଟା ମାନେ ଅଛେ ସବୁ ଗଞ୍ଜା ଏ। ବୁଝଲେ କି ନି? ଦାନା ମାନେ ସବୁ ଟେକି ଦିଆହେଇଛେ, ପାଣି ଫିଲ୍ଟର ବି ଅଛେ। ଏଟା ଲାଲଟା ଛୋଟଟା ଯେନ୍ ଡାଉନ୍ ଅଛେ, ଏଟା ସବୁ ପାଣି ଦିଆ ହଉଛେ। ସଫା ସୁତରା ଭଲ୍ ଅଛେ ବାକି। ଯୁଗିମୁଡ଼ାର ଏଟା ଫାର୍ମ। ବହୁତ ସୁନ୍ଦର ଦିଶୁଛନ୍ କୁକୁଡ଼ା। ଉପର ଫ୍ୟାନ୍ ଗୁଟେ ଗୁଟେ ଦେଇ ଦେଇଛନ୍, ଯେନ୍ଟା କି ଗ୍ୟାସ୍ ନି ରହେ ବୋଲିକିରି। ଏମୋନିଆ ଗ୍ୟାସ୍ ଯଦି ରହେଲା ବୋଲେ କୁକୁଡ଼ା ବେମାର୍ ହେଇଯାଏସି। ଏମୋନିଆ ଗ୍ୟାସ୍ ବୋଲେ କାଣା ଆଜ୍ଞା, ଯେନ୍ଟା ଝାଡ଼ା ବସିକିରି ତସୁରେ ଯେନ୍ଟା ଇଏ ହଉଛେ, ସେଟାକେ ଏମୋନିଆ ଗ୍ୟାସ୍ ବୋଲସନ୍, ବୁଝଲେ କି ନି? ଆର୍ ଫାର୍ମର ଏରିଆ ଦେଖୁନ୍, ବହୁତ ବଡ଼ ଏରିଆଟେ ଅଛେ ଏଇଟା। କପା କରିଛନ୍ ଇ ସାଇଡ୍‌କେ। ଫାର୍ମର ମାଲିକ୍ ବି ବହୁତ ବଢ଼ିଆ ଆଜ୍ଞା, ବହୁତ ସପୋର୍ଟ କରସନ୍। ଆମେ ଏ ଜାଗାରୁ ବହୁତ ଥର ନେଲୁନ କୁକୁଡ଼ା। ବହୁତ ଥର ଉଠେଇ ସାରିଛୁଁ। ଆଜ୍ଞା ସାଙ୍ଗେ କଥା ହେବାର କଥା, ଆଜ୍ଞା ତ ବିଜିରେ ଅଛନ୍, ଲେବର୍ ଆନି ଯାଇଛନ୍, ବର୍ତ୍ତମାନ ଲୋଡ୍ ଷ୍ଟାର୍ଟ ହେଇଯିବା। ସେଥିଲାଗି ସେ ଆପଣ ସୁଟିଂ କରୁନ୍ ଆଜ୍ଞା, ମୁଇଁ ଟାଇମ୍ ଦେଇ ନି ପାରେ ବୋଲି କହିଲେ। କୁକୁଡ଼ା ଫାର୍ମର ଫଟୋ ଉଠାଲେ ବି ମାଲିକରୁ ପରମିସନ୍ ମାଗବାକେ ପଡ଼୍ସି। ୟୁଟ୍ୟୁବ୍ ଚ୍ୟାନେଲ୍ ଯେହେତୁ ସୋସିଆଲ୍ ମିଡ଼ିଆରେ ଯିବା, କମ୍ପ୍ଲେନ୍ ନି ହଉଥିବାର କଥା। ଦେଖୁନ୍। ବହୁତ ବଢ଼ିଆ ଅଛନ୍ କୁକୁଡ଼ା ମାନେ ବି। ଏଟା ଯୁଗିମୁଡ଼ାର ଗୁଟେ ଆଗକେ ଫାର୍ମଟେ। ଭିତର ଆଡ଼େ ସୁଟିଂ କଲେ ଭଲ୍ ରହେସି ଆଜ୍ଞା, ବାକି ପରମିସନ୍ ଟିକେ ନାଇଁ ମିଲେ। ଠିକ୍ ଅଛେ, ଦେଖୁନ୍ ଚାଷୀ ଭାଇମାନେ ଦେଖୁନ୍, ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆର୍ କମେଣ୍ଟ ମାଧ୍ୟମରେ ଜଣାବେ। ରହିଲି ଆଜ୍ଞା, ନମସ୍କାର।